ଏଇଟା କେନ୍ତା ସବୁ ଭିଜି ଗଲାନ। ଜୁହାର, କଳିଙ୍ଗ ତିହାର କାର୍ଯ୍ୟକ୍ରମକେ ସ୍ୱାଗତ କରୁଛେଁ ମୁଇଁ ଶେଷଦେବ ବାରିକ। ଆଜି ଯିମା ସୋନପୁର ଜିଲ୍ଲା ତରଭା ବ୍ଲକ ମରାଡ଼ଗୁଛା ପେକ୍ସରେ ଚାଷୀମାନଙ୍କର କେତନି କେତେ ସମସ୍ୟା ରହିଛେ। ରବି ଋତୁର ଧାନ କିଣାକେ ନେଇକରି ଅବ୍ୟବସ୍ଥା ଦେଖା ଦେଇଥିବାର ବେଲକେ ଯେତ୍କି ବିଲ୍ ଟୁକନ୍ ପାଇଥିଲେ, ସେଥିରୁ ଅଧାରୁ ଅଧିକ ଚାଷୀ ଇହାଚେନ୍ ତାଙ୍କର ଠିକ୍ ହିସାବରେ ପଇସା ପାଇପାରି ନାହିଁ କି ଧାନ ବିକ୍ରି ଯେନ୍ କରିଛନ୍, କେନ୍ତିକରି ସେ ପଇସା ପାଇବେ, ସେତାକେ ନେଇକରି ଆଜି ସେମାନେ ଜିଲ୍ଲାପାଳଙ୍କର କାର୍ଯ୍ୟାଳୟକେ ଆଇଛନ୍। ଇହାଚେନ୍ ଦେଖୁନ୍, ଗୁଟେ ନ କଥା ଜାନବାର୍ ଲାଗି ଚାହେମା ଯେ ଟୋକନ୍ର ଅବଧି ସରିଯାଇଛେ, ଇଛେନ୍ ଯେନ୍ ଟାର୍ଗେଟ୍ ଥିଲା, ଟାର୍ଗେଟ୍ ବି ସରିଯାଇଛେ। ଜୁନ୍ 30 ତାରିଖ ଭିତରେ ସେମାନେ ଧାନ ବିକ୍ରି କରିଥିଲେ ହେଲେ, କିନ୍ତୁ ଆଜି ଜୁନ୍ 30 ପାର୍ ହେଇ ସାରିଲାନ। ସେ ସବୁ କଥାକେ ନେଇକରି ଇହାଚେନ୍ ଯିମା, ଚାଲୁନ୍, ସେ ଯେନ୍ ମରାଡ଼ ଗୋଛାର ଚାଷୀମାନେ ଆଇଛନ୍, ତାଙ୍କର ପ୍ରତିକ୍ରିୟା ସିଧାସଳଖ ରଖମା। ତ ଅସୁବିଧା କାଣା ହେଇଛେ ଆଜ୍ଞା, କାଇଁଥିର୍ ଲାଗି ଆପଣମାନେ ଆଇଛନ୍, ଇନେ ଜିଲ୍ଲାପାଳଙ୍କୁ ଭେଟିଛନ୍? ଆମର ଦେଖ, ଟୋକନ୍ ଆଇଛେ। ମୁଇଁ ବନକଡ଼ା ଚାଷୀ ଜୟଚନ୍ଦ୍ର ଭୁଏ। ମୁଇଁ ଧାନ୍ ଆନିଥିଲି ମଣ୍ଡିକେ, ମାସେ 1.5 ମାସ ତକ୍ ରହେଲା ମୋର୍ 300 ପ୍ୟାକେଟ୍। ବୋଇଲେ ମୁଇଁ ଗାଡ଼ି ଭଡ଼ା କରିକିରି ମଣ୍ଡିକେ ଆନିଥିଲି। ସେନୁ ଆମେ ଯେତେବେଲକେ ଧାନ୍ ନି ଉଠଲା, ଆମେ ଜିଲ୍ଲାପାଳକେ ଅଫିସକେ ଆଇଥିଲୁ ଆରୁ ଇନେ ବସିଥିଲୁ। ସେଟା ପ୍ରତିଶ୍ରୁତି ଦେଲେ ଯେ ସିଓସୋ ତମେ ଯ, ମଣ୍ଡିରୁ ଧାନ୍ ଉଠବା ବୋଇଲେ। ତାର୍ ପରେ ବି ନି ଉଠଲା। ଆମେ ନିଜେ ଫେନ୍ ଗାଡ଼ି ଭଡ଼ା କନୁ ଆର୍ ମିଲ୍କେ ନିଅ ବୋଇଲେ ମିଲ୍କେ ନେଲୁ। ମିଲ୍ରେ ଯେତେବେଲେ ନେଲୁ, ଆମେ କଟନୀ ଛଟନୀ ହେଇକିରି ଆମେ ରିସିପ୍ଟ ଧରିକିରି ଗଲା ପରେ ଆମର୍ ଯେତ୍କି ଆମର୍ ରିସିପ୍ଟ ଥିଲା, ଟୋକନ୍ ବି ଥିଲା ମୋର୍, ସେତ୍କି ମୋର୍ ପରଚେସ୍ ନାଇଁ କରି, ଆଖି ନାଇଁ ନେଇ ବୋଇଲେ ରହି। ଆପଣ କେତେ କୁଇଣ୍ଟାଲ ଆନିକରି ସେନେ ଗଦେଇଥିଲେ, କେତେ କୁଇଣ୍ଟାଲର ଆଇରିସି ନେଲେ ଏବଂ କେତେ ପରଚେଜ୍ କରିଥିଲେ, ଆର୍ ବାକି କେନ୍ତା ନେଇକରି ମିଲ୍ରେ ଦେଇଛନ୍ ଆପଣମାନେ? ମୋର୍ ଆଇଥିଲା 126 କୁଇଣ୍ଟାଲ, ମୋର୍ ଟୋକନ୍ ବି ଥିଲା, ଯୁଡ଼େ ଚାଷୀ, ବୋଇଲେ ମୋର୍ ପରଚେସ୍ ହେଇଛେ 80 କୁଇଣ୍ଟାଲ, ଆର୍ ବାକି ରେଷ୍ଟ ରହିଛେ। ବାକି କେନ୍ତା କଲେ? ବାକିଟା ତମେ ଯ ମିଲରରୁ ପାଇବ, ଆର୍ ମୁଇଁ ନାଇଁ ଦିଏଁ ବୋଲିକିରି ସେମାନେ କହେଲେ ସେକ୍ରେଟାରୀ। ବୋଇଲେ ଆମେ ହେଦେ ଜିଲ୍ଲାପାଳକେ ଆଇଛୁଁ, ଆମର୍ ଯେନ୍ ରହିଯାଇଛେ ଆମେ କେନ୍ତା କରି ପାଇମୁ ଯେ ଆମେ ସେଟା ଭେଟମୁ ବୋଲଛୁଁ, ନାଇଁ ଭେଟଲେ ଆମେ ଆନ୍ଦୋଳନ କରମୁ ଆମେ ସବୁ ଚାଷୀ ବୋଲିକିରି ଆମେ ଏଇଟା ଆଇଛୁଁ ଅଫିସକେ। ଆଜି ଆପଣମାନେ ଜିଲ୍ଲାପାଳଙ୍କର କାର୍ଯ୍ୟାଳୟକେ ଆସିଛନ୍, ତ କାଣା କହେବେ? ତ କାଣା ଅସୁବିଧା ହେଇଛେ ଏବଂ ଇଥିର୍ ଲାଗି ଆପଣ ଜିଲ୍ଲାପାଳଙ୍କୁ ଭେଟିକିରି କାଣା କହେଲେ ନଗା? ଜିଲ୍ଲାପାଳ ଆଜ୍ଞାକୁ ଭେଟବାର୍ ଲାଗି ଆସିଛୁଁ। ଆମର୍ ଧାନ ବିକ୍ରି କରବାର୍ ଲାଗି ଯାଇଥିଲୁ ଯେ ଧାନ ବିକିଛୁଁ ମିଲ୍ରେ, ମିଲ୍ରୁ ଆନଲୁ ଟୁକନ୍, ସେ ସ୍ଲିପ୍ଟା ପରଚେଜ୍ ନାଇଁ କଲେ ସବୁ ଯେ ଏଇଟା ଆସୁଛି 65 କୁଇଣ୍ଟାଲ ନ ପରଚେଜ୍ କରିଛନ୍, ମୋର୍ ଅଛେ 86 କୁଇଣ୍ଟାଲ 29 କେଜି। ବାକି ଧାନ ଯାକ କେନ୍ତା କଲେ? ବାକି ଧାନଟା କହୁଛନ୍ କି ସେ ସେକ୍ରେଟାରୀ କହୁଛନ୍ କି ସେଟା ମିଲ୍ରୁ ତୁମେ ଯାହା କରବ କର, ମିଲ୍ରେ ଆଉ ଇନେ ହେଇପାରିବନି, 65 କୁଇଣ୍ଟାଲ ନ ପଇସା ପାଇବ ବୋଲି କହୁଛନ୍ ସେ। ବାକି ଯାକ ଧାନ ଯେନ୍ ଦେଇ ଦେଇଛନ୍, ସେ ପଇସା ଆଜି ତକ୍ ଦେବାର୍ ଲାଗି ସେମାନେ ବି ନାରାଜ। ବୋଇଲେ ଇଥିର୍ ଲାଗି ଆପଣମାନେ ଜିଲ୍ଲାପାଳ କାର୍ଯ୍ୟାଳୟକେ ଆଇଛନ୍। ଆଜ୍ଞା। ଯଦି ନା ହେବା କାଣା କରବେ? ଯଦି ନା ହେବା ଆନ୍ଦୋଳନ କରିବୁ ଆଉ ରାସ୍ତାରେ ଓହ୍ଲେଇବୁ। ଆପଣ କେତେ କୁଇଣ୍ଟାଲ ଧାନ ଆଇଥିଲା ଆଜ୍ଞା? କେନ୍ତା ବିକ୍ରି ବାଞ୍ଜିରେ ଅସୁବିଧା ହେଲା ଯେ ଆଇ? 76 କୁଇଣ୍ଟାଲ 96 କେଜି। ଧାନ ଆନିଥିଲେ? ହଁ। କେତେ ଧାନ ସେନେ ଆପଣଙ୍କର ସ୍ଲିପ୍ କଟଲା ଆଉ କେତେ ବାକି ରହେଲା? ସବୁ ଟୋକନ୍ କଟିକିରି ମୋରଟା ହେତ୍କି ଏକା ମେସେଜ୍ ଆଇଥିଲା, ହେତ୍କି ଏକା ଧାନ ଦେଇଛି ମୁଇଁ। ହଁ। ଆଉ ସେଟା ମୋରଟା ଦେଇଛେ 40 କୁଇଣ୍ଟାଲର ଟୋକନ୍ ଦେଇଛେ, ଆର୍ ବାକିଟା ନାଇଁ ଦେବାର୍ ସେଟା। ଇଟା ନାଇଁ କରବା। ବାକି ଯାକ ଯେନ୍ ରହିଛେ ସେଟା କେନ୍ତା କଲେ? ସେଟା ତ ନାଇଁ, ସେ ମିଲ୍ ବାଲା ଦେବା ବୋଲି କହୁଛେ ସେ ସେକ୍ରେଟାରୀ। ପାଖାପାଖି 25 ଜଣ ଚାଷୀ ହେବେ। କାଲି ସେମାନେ କାଣା ହେଲା, ମାସ ମାସ ଧରିକିରି ତ ଧାନ ପଡ଼ି ରହେଲା ମଣ୍ଡିରେ। ତାପରେ ଯେତେବେଳେ 30 ତାରିଖ ଲାଷ୍ଟ ଡେଟ୍ ବୋଲିକିରି ସରକାର ଡିକ୍ଲେୟାର କଲେ, ଏତ୍କେ ସେମାନେ ହଡ଼ବଡ଼ିରେ ସବୁ ଧାନ ଧରିକିରି ଆଇଲେ, ପେକ୍ସ ସେକ୍ରେଟାରୀ କହିଲେ, ବୋଇଲେ ମିଲ୍ ମାନକୁ ଆଣିକିରି ପକାଇଲେ ଧାନ। ଟାର୍ଗେଟ୍ ଥିଲା, ଯଦି ଟାର୍ଗେଟ୍ ନାଇଁ ଥିଲା, ମିଲର ରଖୁଥିଲା କାଁ ହେଲା? ମୋର୍ ପହେଲା ପ୍ରଶ୍ନ ସେଟା। ଯଦି ଟାର୍ଗେଟ୍ ହିସାବରେ ମିଲର ରଖଲା, ସେକ୍ରେଟାରୀ କାଁ ହେଲା ଯେ କିଣବାର୍ ଲାଗି ମନା କଲେ? ମନେ କରୁନ୍, ସେ ଆଜ୍ଞାକର ଯେନ୍ତା କହୁଥିଲେ, ଜଣେ 77 କୁଇଣ୍ଟାଲ ଉପରେ ଅଛେ, ତାର୍ ଯଦି 35 କୁଇଣ୍ଟାଲ ରହିଗଲା ଧାନ, ସେ ବିକି ଦେଇଛେ ଅଲରେଡ଼ି, ଏକା 40 କୁଇଣ୍ଟାଲର ନ ଧାନର ପଇସା 3100 ଟଙ୍କା ଭାଉରେ ପାଏବା। ବାକି ମିଲର ଯେତେ ତାର୍ ଇଚ୍ଛା ଲାଗ୍ବା ସେତ୍କି ଦେବା ଏଛେନ୍କା। ସେ ଯେନ୍ ଚାଷୀ ହରାଲା, ମାସ ମାସ ଧରିକିରି ଧାନ ପଡ଼ଲା, ଖରାପ ହେଲା, କେତେ କଷ୍ଟ ସହିକିରି ଚାଷୀ ଧାନ ଆୟ କରିଛେ, ତ ସେ ଯେନ୍ ବାକି ପଇସା ଦେବା କିଏ ଏଛେନ୍କା? ଆର୍ ଯଦି ସେ 3100 ଟଙ୍କା ନାଇଁ ପାଏ, ସେଥିର୍ ଲାଗି କିଏ ଦାୟୀ ହେବା? ଆପଣମାନେ ଶୁନଲେ ତ ସିଧାସଳଖ ଚାଷୀମାନଙ୍କର ପ୍ରତିକ୍ରିୟା, ଯାହା କହୁଥିଲେ ଯଦି ତାଙ୍କର କେନ୍ସି ବି ସମସ୍ୟାର ସମାଧାନ ନାଇଁ ହେବା, ଆଗକେ ରାଜରାସ୍ତାକେ ଉହ୍ଲାବାର ସାଙ୍ଗେ ସେମାନେ ଯେତ୍କି ବି ଟୁକନ୍ ପାଇଥିଲେ, ସେ ଟୁକନ୍ ହିସାବରେ ତାଙ୍କର ଟଙ୍କା ଦେବାର୍ ଲାଗି ସେମାନେ ଦାବି କରିଛନ୍। ଯଦି ଇଥିରେ କିଛି କେନ୍ସି ଅଧିକାରୀ ଖିଲାପି କରନ୍, ତାହେଲେ ରାଜରାସ୍ତାକେ ଓହ୍ଲେଇକିରି ସେମାନେ ଆନ୍ଦୋଳନ କରବେ ବୋଲି ଧମକିଲ ବି ଦେଇଛନ୍। ସୋନପୁର ଜିଲ୍ଲା, ଜିଲ୍ଲାପାଳଙ୍କର କାର୍ଯ୍ୟାଳୟ ପରିସରନୁ ଶେଷଦେବ ବାରିକ, କଳିଙ୍ଗ ତିହାର।